ନମସ୍କାର। ନମସ୍କାର ବୋଲ। ନମସ୍କାର। ଆପଣର ନାଁ କାଏଁ? ପ୍ରଦୀପ କାପୁର। ଗାଁ କେନ୍ଟା? ଅମରଲା। ପଞ୍ଚାୟତ? ଜେନେକେଲା। ଡିଷ୍ଟ୍ରିକ୍ଟ? ବଲାଙ୍ଗୀର। ବଲାଙ୍ଗୀର। ଆପଣକେ ଆମର୍ କମ୍ପାନୀର ମେଡିସିନ ଆପଣକେ ଦିଆ ହେଇଛେ ଆଜ୍ଞା? ହଁ, ଦିଆ ହେଇଛେ। ଆପଣ ଧାନରେ କାଣା ହେଇଥିଲା ଯେ ଆମର୍ ମେଡିସିନ ନେଲେ? ଧାନର ଧୂପ ହଉଥିଲା। କାଣା କାଣା ହଉଥିଲା? ପତର ମାନେ ଧୂପ ଛୁଟି ଯାଉଥିଲା ନା। କୀଟ ଲାଗୁଥିଲା? ହଁ। ଆରୁ କଲର ଫେଡ୍ ହଉଥିଲା? ହଁ। ହଁ, ହଁ। କଲର ନାଇଁ ହଉଥିଲା। କଲର ଆସନ୍ ଠିକ୍ ହେଲା। ଆପଣକେ ଆମର୍ ମେଡିସିନ ମାରଲା ପରେ କାଣା ଫରକ ଜଣା ପଡଲା? ଫରକ ମେଡିସିନ ସବୁ ଠିକ୍ ଅଛି। ଆଜ୍ଞା, ଆଜ୍ଞା। ଧାନକେ କେନ୍ତା ଚେଞ୍ଜ କଲା, କେନ୍ତା ଲାଗଲା? ଆପଣକେ କେନ୍ତା ଲାଗୁଛେ ଆମର୍ ମେଡିସିନ ବ୍ୟବହାର କଲା? ଭଲ ଅଛି। ଆଜ୍ଞା, ଆଜ୍ଞା। ବୋଇଲେ ଆପଣ ମେଡିସିନ ମାରଲା ପରେ ଆପଣ ଖୁସି ଅଛନ୍ ତାହେଲେ? ହଁ, ଖୁସି। କୌଣସି ଅସୁବିଧା ନାଇଁ ତ? ଅସୁବିଧା ନାଇଁ। ଧାନର କଲର ଠିକ୍ ଅଛେ? ହଁ, ଠିକ୍ ଅଛି। କୀଟ ପୁରା ଛାଡ଼ିଛେ? ହଁ, କୀଟ ବି ନାଇଁ। ଆଜ୍ଞା, ଆଜ୍ଞା। ଆପଣଙ୍କର ସେ ଫିଲ୍ଡରେ କେନ୍ତା ଅଛେ? ସେ ଫିଲ୍ଡ ନେ ବି ଏନ୍ତା ଅଛି। ଦେଖନ୍ତୁ ଆଜ୍ଞା, ଇଟା ଆମର୍ ମେଡିସିନ ବ୍ୟବହାର କଲେ ଆଜ୍ଞା, ତାଙ୍କର୍ ଧାନର ପିଲ୍ ସଂଖ୍ୟା ଦେଖନ୍ତୁ ଆର୍ କଲର ଦେଖନ୍ତୁ। ଦେଖିପାରୁଥିବେ, ଇଟା ଅଛେ ପ୍ରାୟ 50 ଡିସମିଲ ଖଣେ ଅଛେ। ଆଉ ଇଟା ଜଣେ ଯେ କି ୟୁରିଆ, ଡିଏପି, ପଟାସରେ ଚାଷ କରିଛନ୍, ତାଙ୍କର୍ ଧାନ ଦେଖିଛନ୍ କେତେ ପତଲା ଅଛେ, ପାଖେ ପାଖେ ଦୁଇଟା ଡୁଲି ଅଛେ। ଆଉ ଇଟା ଦେଖ, ଆମର୍ ମେଡିସିନ ବ୍ୟବହାର କରି କରି ଧାନ କେନ୍ତା ମସ୍ତ ପୁରା ସିଂ କନ୍ଦା ବାଗର୍ ହେଇଛେ। ତ ଆଜ୍ଞା, ଆଗକେ ବି ଆଉ ମେଡିସିନ ପତର ଲାଗ୍ବା, ଆପଣ ବ୍ୟବହାର କରବା ଲାଗି ଚାହିଁବେ ତ? ହଁ। ହଉ, ବହୁତ ଧନ୍ୟବାଦ ଆଜ୍ଞା, ନମସ୍କାର।